मैं पत्थर पर लिखी इबारत हूँ, शीशे से कब तक तोड़ोगे? मिटने वाला मैं नाम नहीं, तुम मुझको कब तक रोकोगे? ହ୍ୟାଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆଜ୍ଞାମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ଆଉ ମୁଇଁ ତ ବହୁତ ଖୁସ୍ ଅଛେଁ। ଆଉ ପଛଆଡ଼େ ଆପଣମାନେ ଦେଖିପାରୁଥିବେ କି ଢେର୍ ସାରା ଫଟୋ ପେଣ୍ଟିଂ ମାନେ ଲଟକା ହେଇଛେ, ଦେଖ ଚାରିଆଡ଼େ। ହେଲା, ଆଉ ସେଟା ମୋର୍ ମାନେ ପେଣ୍ଟିଂ କଲା ସବୁ ଫଟୋ ମାନେ, ମାନେ ପେଣ୍ଟିଂ ମାନେ ସବୁ। ଆଉ ଡିଟେଲ୍ ମୁଇଁ ଆପଣମାନଙ୍କୁ ଏଇ ଭିଡ଼ିଓରେ ଦେଖାମି। ଦେଖୁନ୍, ମୋର୍ ଗୁଟେ ଛୋଟିଆ ଷ୍ଟୁଡ଼ିଓ ଯେନ୍ ମୁଇଁ ବୋଲୁଥିଲି, ସେ ଷ୍ଟୁଡ଼ିଓଟା ଅଲରେଡ଼ି ମୋର୍ ସପନ ପୁରା ହେଇଯାଇଛେ, ହେଲା। ଆଉ ଏବେକା ମୁଇଁ ସ୍କେଚ୍ ବି ମାରୁଛେଁ ଏଟା। ଆଉ ମତେ ବହୁତ ଖୁସ୍ ବି ଲାଗୁଛେ କି ହର୍ ଗୁଟେ ଆର୍ଟିଷ୍ଟ ମାନକର୍ ପାଖେ ମାନେ ଏଇ ଟାଇପ୍ର ଗୁଟେ ମନ୍କେ ଶାନ୍ତି କରବାର୍ ଲାଗି ଆଉ ଯେନ୍ ଗୁଟେ ଊର୍ଜା ରହେସି, ମାନେ ନିଜର୍ ଗୁଟେ ଛୋଟ ମୋଟ ହେଇକି ଗୁଟେ ଛୋଟ ଘରଟେ ଥିତା, ସେଠାନେ କିଏ ମତେ ଡିଷ୍ଟର୍ବ ନାଇଁ କରତେ, ଆଉ ସେଠାନେ ମୁଇଁ ବସିକରି ମୋର୍ ହବିକେ ମୁଇଁ ପ୍ରାକ୍ଟିସ୍ କରତି। ଇଟା ସଭେ ଚାହେଁସନ୍। କିନ୍ତୁ ଆଜ୍ ମୁଇଁ ବହୁତ ବହୁତ ଆପଣମାନଙ୍କୁ ନା ଆପଣମାନଙ୍କର ପ୍ୟାର୍ ଲାଗି ଆର୍ ଆପଣମାନଙ୍କର ଆଶୀର୍ବାଦ ଲାଗି ଇଟା ସମ୍ଭବ ହେଇପାରିଛେ। ଆର୍ ଆଜି ମୁଇଁ ଆପଣମାନଙ୍କୁ ଦେଖାମି ମୋର୍ ଛୋଟିଆ ଷ୍ଟୁଡ଼ିଓ କେନ୍ତି କରି ବନାଲି ଆଉ କେନ୍ତା କେନ୍ତା କରି କାଣା କରିଛେଁ ଡିଟେଲ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଇ ଛୋଟିଆ ଷ୍ଟୁଡ଼ିଓକେ ମାନେ ଗେଷ୍ଟ ଡାକମି, ହେନ୍ତା ଭାବିଛେଁ, ଗେଷ୍ଟ ଡାକମି ଆଉ ସେ ଆସିକରି ଫିତା କାଟବେ ଆଉ ଭଲ୍ ଲାଗ୍ବା। ଆଜି ଦେଖ, ମୋର୍ ମାନେ ସବୁ ମାନେ ବହୁତ ସାରା ପେଣ୍ଟିଂ ଅଛେ, ସେଥିର୍ ଭିତରୁ କେତେଟା ପେଣ୍ଟିଂକେ ମୁଇଁ ସବୁ ଚିପକେଇଛେଁ ମୋର୍ ପଛଆଡ଼େ। ଆଉ ଚାଲୁଁ, ଆଜିର ଫ୍ରେଶ୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ସାଙ୍ଗମାନେ, ବହୁତ ମେହନତ କରିକରି ମାନେ ଇ କଣ୍ଟେଣ୍ଟଟାକେ ମୁଇଁ ବନେଇଛେଁ। ଦୟା କରିକରି ଲାଇକ୍ କରବେ ଆଉ ମେହନତକେ ଦେଖବ ୟାର୍। ଆରୁ କାଣା କହେମି, ମୋର୍ ଟୁଣୁ କିଛି କଥା ନାଇଁ ବାହାରବା, ହେଥିର୍ ଲାଗି ଖାସ୍ କରିକି ଏତେ ଖୁସ୍ ଲାଗୁଛେ ନା ଆଜକା। ଆଉ ଇହାଦେ ବି ଗୁଟେ ଚାଲିଛେ ତାଲି, ହେଲା, ଗୁଟେ ସ୍କେଚ୍ ଚାଲିଛେ ତାଲି, ବନଉଛେ ତାଲି। ଏଟା ଅର୍ଡ଼ର ଏ। ଯୋଉ ଷ୍ଟାର୍ଟ କର୍ମା ଆଉ ଆଜିର ଫ୍ରେଶ୍ ବହୁତ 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 ଭଲ୍ ଲାଗ୍ବା। ଆଉ ମୁଇଁ ତ ଆଶା କରୁଛେଁ କି ପୁରା ବହୁତ ମାନେ ଏନର୍ଜି ଭିଡ଼ିଓଟେ ଏଇଟା ମୋର୍ ଲାଗି ଏ, ଖାସ୍ କରିକରି। ଆର୍ ସେଟା ହେଇପାରିଛେ ଆପଣମାନଙ୍କର ଲାଗି, ଆର୍ ଖାସ୍ କରିକରି ମୋର୍ ମା ଆଉ ମୋର୍ ବାପାର୍ ଲାଗି। କାଁ ହେଲେ ପୁରା ବହୁତ ମେହନତ କରିକରି ମୋର୍ ମା ବାପା ଏଇଠାନେ ପୁରା ଛପେ ମାରିକରି, ରାଏ ସରତା କରିକରି ଇ ଘରକେ ବନେଇ ଦେଇଛନ୍। ଆଉ ତାହାକୁ ତ ଧନ୍ୟବାଦ ଜଣାଇ ନାଇଁ ପାରେ କେନ୍ତି କେନ୍ତି କରି। ଭଗବାନ କରୁନ୍ ତାକର୍ ସବୁ ଜିନିଷ୍ ଭଲ୍ ହଉ। ତ ମୁଇଁ ଇଟା ଭାବୁଛେଁ କି ଆଜ୍ ଆକ୍ଚୁଆଲି ଗେଷ୍ଟ କର୍ମି କାହାକେ, ମାନେ ଗେଷ୍ଟ କାହାକେ ବନାମି, ଆର୍ ମୋର୍ ଇ ଛୋଟ କୁଡ଼ିଆକେ କାହାକେ ଡାକମି, ସ୍ପେସିଆଲ କାହାକେ ଡାକଲେ ଭଲ୍ ହେବା। ଦେଖ, ଇଟା ଆମର୍ ଛାତ୍ ଉପରେ ହିଁ ଇଟା ଅଛେଁ ଏକା। ଆଉ ଫେର୍ ଇଟା ବେଲ୍ ଅଛେ, ଫେର୍ ବନାବାର୍ ବାକି ଅଛେ ତାଲି, ବେଲ୍ ଦୁହାରିଛେଁ। ଆର୍ ଇଟା ଇଆଡ଼େ ଦେଖ, ଇଟା ଗୁଟେ କ୍ୱାର୍ଟରଟେ ଅଛେ। ଆର୍ ଇଟା ଯେନ୍ କ୍ୱାର୍ଟର ଅଛେ, ଇଟା ହଉଛେ ମୋର୍ ସେ ଆର୍ଟ ଷ୍ଟୁଡ଼ିଓ ଏ। ଇଟା ଯେନ୍ ମୁଇଁ କ୍ୱାର୍ଟରଟେ ବନେଇଛେଁ, ଏ କ୍ୱାର୍ଟର ଦେଖ ଝରକା ମେଲା ଅଛେ, ଆଜବେଷ୍ଟର ଉପରେ ଜଷ୍ଟ ଖାପି ଦେଇଛେଁ, କିଛି ନୁହେଁ ହୁଏ ତାଲି ବଏଲେ ଚଲେ। ୱାରିଂ ଫାରିଂ ବି କରିଦେଇଛେଁ, ଲାଇଟ୍ର ସୁବିଧା କରିଛେଁ, କିନ୍ତୁ ମତେ ଫେର୍ ବି ସାଟିସ୍ଫାଏ ନୁହେଁ ଲାଗେ ତାଲି କି ଏ କ୍ୱାର୍ଟରକେ ଆର୍ ବି ମାନେ କ୍ୱାଲିଟି ବନାବାର ଅଛେ। ବାକି ସବୁ ପଏସାର୍ ଉପରେ ନିର୍ଭର ଏ, ଆଉ ସେତେ ମୋର୍ ପାଖେ ଇହାଦେ ନାଇଁନ। ତ ସାଙ୍ଗମାନେ, ପେଣ୍ଟିଂ ମାନେ ଦେଖ, ବହୁତ ସାରା ପେଣ୍ଟିଂ ଅଛେ। ଆଉ ଇଟା କେତେଟା ପେଣ୍ଟିଂ ଏ ଜ୍ୟୋତ୍ସ୍ନାର ଆର୍ ମୋର୍, ଆଉ ବହୁତ ବି ପେଣ୍ଟିଂ ଅଛେ ତାଲି, ଯେନ୍ଟା କି କାନ୍ଥିରେ ଶେଷେ ତ ଦେଇଦେଲେ ଭଲ୍ ନାଇଁ ହୁଏ ବୋଲିକିରି ଆମେ ଜାଗା ଜାନିକିରି ଆର୍ ସ୍ପେସ୍ ଦେଖିକିରି ହିଁ ପେଣ୍ଟିଂଟା ଛାପିଛୁଁ। ଆଉ ଦେଖ, ଝରକା ଆଡ଼କେ ମୁହଁ କରିକିରି ମୁଇଁ ହିଁ ପେଣ୍ଟିଂ କରସି, କାଁ ହେଲେ ବେଲେ ପେଣ୍ଟିଂ କରବାର୍ ଲାଗି ଲାଇଟ୍ ବି ସଫିସିଏଣ୍ଟ ଦରକାର ପଡ଼ସି। ତ ସାଙ୍ଗମାନେ, ଇଠାନେ କେନ୍ତା କେନ୍ତା ସିଷ୍ଟମ୍ କାଣା, କେନ୍ତି କି ୱାରିଂ କରିଛେଁ, ଆଉ କାଣା କାଣା ଲଗେଇଛେଁ ସବୁ, ଇଟା ମାନେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ଡିଟେଲରେ। ମୋର୍ ଦେଖାବାର୍ କାରଣ ଇଟା ଏ କି ବହୁତ ସାରା ଛୁଆମାନେ ହେଲା କି ବଡ଼ ଲୋକମାନେ ହେଲା, ବହୁତ ସାରା ଲୋକ୍ ମାନେ ଡ୍ରଇଂ ଶିଖୁଛନ୍, ଇଟା କରୁଛନ୍। ମୁଇଁ କେନ୍ କେନ୍ ଭୁଲ୍ ଭଟକା କରୁଥିଲି ଆଉ କେନ୍ତା ହିସାବେ ବସିକିରି କରୁଥିଲି, ସେଟା ମାନେ ଆଗରୁ ଯେତେବେଳେ ଭିଡ଼ିଓ ଷ୍ଟାର୍ଟ କରୁଥିଲି, ସେ ଟାଇମ୍ରେ ମୋର୍ ବହୁତ ଭୁଲ୍ ରହୁଥିଲା। ସେ ସବୁ ଜିନିଷ୍ ସେମାନେ ନାଇଁ କରବେ ଏଇ ଭିଡ଼ିଓରୁ ଦେଖିଲା ପରେ। ଆଉ ଯଦି ବି ସେମାନେ ଅଲରେଡ଼ି ସବୁ ଜାନିଛନ୍, କିନ୍ତୁ ଫେର୍ ବି ତାଙ୍କର ଗୋଟେ ଆଉ ଏକ୍ସଟ୍ରା ମାନେ ଏକ୍ସପିରିଏନ୍ସ ଥିବା, ସେମାନେ ମାନେ ମତେ କମେଣ୍ଟ କରିକିରି ଜଣାବେ କି ଏନ୍ତା କଲେ ଭଲ୍ ହେବା ବୋଲିକରି। ଆର୍ ଖାଲି ହ୍ୱାଇଟ୍ କଲର୍ ମାନେ ବୁଲେଇ ଦିଆହେଇଛେ ଆର୍ ବୁଲେଇ ଦେଇ ଦେଇଛେ। କାଁ ହେଲା ବେଲେ ହ୍ୱାଇଟ୍ କଲର୍ ଦେବାର ଅର୍ଥ ଇଟା, ମୁଇଁ ଅନ୍ୟ କଲର୍ ବି ଚୁଜ୍ କରି ପାରତି, ଇଥିର୍ ଲାଗି ହ୍ୱାଇଟ୍ କଲର୍ ଦିଆହେଇଛେ। ଦେଖ, ଆଜବେଷ୍ଟର ବି ଦେଇଛେ, ଆଜବେଷ୍ଟରକେ ବି ପୁରା ହ୍ୱାଇଟ୍ କଲର୍ ତଲୁ ହିଁ ମାରି ଦେଇଛେ। କାଁ ହେଲା ବେଲେ ଲାଇଟ୍ ପୁରା ସଫିସିଏଣ୍ଟ ହିଁ ଆସବା, ହ୍ୱାଇଟ୍ କଲର୍ରେ ଲାଇଟ୍ ରିଫ୍ଲେକ୍ସନ୍ ହେସି, ଆରୁ କୌଣସି ହିସାବରେ ଅନ୍ଧାର ହିଁ ନାଇଁ ଲାଗେ। ସେଥିର୍ ଲାଗି ବୋଲିକି ପୁରା ନିଟ୍ ଆଣ୍ଡ କ୍ଲିନ୍ କରିକରି ପୁରା ହ୍ୱାଇଟ୍ କଲର୍ ହିଁ କରାହେଇଛେ। ଆର୍ ତଲ୍ କିଛି ଏନ୍ତା ଅଛେ ସାଙ୍ଗମାନେ, ଦେଖ। ହେଲା, ମୋର୍ ଗୁଟେ କ୍ୱାର୍ଟରକେ ହିଁ ମୁଇଁ ଜଷ୍ଟ ଇଟା ଚାଇନା ପ୍ଲେଟ୍ଟେ ଲଗେଇଛେଁ, ଆର୍ ସେଟା ବି ଯେନ୍ ଚଏସ୍ କରିଛେଁ, କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରିକି କହେବେ। ଦେଖ କେନ୍ତା ଲାଗୁଛେ। ପହେଲା ପହେଲା ତ ମୁଇଁ ସର୍ଲି ପଡ଼ମି ବାଗିର୍ ଲାଗି, କାଁ ହେଲା ବେଲେ କେବେ ମୋର୍ ଅଭ୍ୟାସ୍ ନାଇଁ ଥାଇ, ଆଉ ହେଡ଼େ ଘରର୍ ଲୋକ୍ ବି ନାଇଁ ସେ ମୁଇଁ କି ଏନ୍ତା ଚାଇନା ପ୍ଲେଟ୍ରେ ଚାଲିକରି ରହେବାର୍ କିଛି ଅଭ୍ୟାସ୍ ବି ନାଇଁନ। ଖାଲି ଆମର୍ ଷ୍ଟୁଡିଓ କାଟବାର୍ ଲାଗି ହାତେ ଗେଷ୍ଟ ବି ରେଡ଼ି ହେଇଗଲେନ, ହସା ବି ଲାଗୁଛେ, ବାକି ବହୁତ ଖୁସି ବି ଲାଗୁଛେ। ଆର୍ ଆମର୍ ଫିତା ଦେଖ, ଇ ଟାଇପ୍ର ଫିତା ରଖିଛୁଁ, ହେଲା, ଯେନ୍ଟା କି ଅଲରେଡ଼ି ଦେଖମା ବେଲେ ଇହାଦେ କେନୁ ମାର୍କେଟରୁ ଆନବ, ଏଟା ଆଭେଲେବୁଲ୍ ଇହାଦେ ଯେହେତୁ ଆଡ଼ଜଷ୍ଟରେ ଅଛେ, ହେଲା। ଆର୍ ଆମର୍ ଗେଷ୍ଟ ଇହାଦେ ଆସବେ, ମୁଇଁ ଡାକୁଛେଁ, ଦେଖ ବେଲେ। ଦେଖ, ଫିତା କାଟବେ ଇଏ ଦେଖ, କଇଁଚି ବି ଆସିଗଲାନ, ସବୁ ରେଡ଼ି ହେଇଗଲା। ଇହାଦେ ଆମର୍ ଗେଷ୍ଟ ମାନେ ଇହାଦେ ଆସିଗଲେ ଦେଖ। ଖତରା ଖତରା ଗେଷ୍ଟ ମାନେ ଅଛନ୍, ମୋର୍ ଭାଇ, ଆଉ ଗୁଟେ ଭାଇ ହେଲା ଆସିଗଲେ। ଭଲ୍ ହେଇଛେ। ଭଲ୍ ହେଇଛେ ତ, ସବୁ ଭଲ୍ ହେଇଛେ। କେନ୍ତା ଭଲ୍ ହେଇଛେ। ବାଘ ଦୁଇଟା ହେଲା, ମତେ ମନ ନାଇଁ ଯିବା। ହେଁ? ବାଘ ମନ ନାଇଁ ଯିବା? ହଁ, ବାଘ ଦୁଇଟା, ରାମ ମହାପ୍ରଭୁ। ମହାପ୍ରଭୁ। ଭକ୍ତି ମାର୍ଗ ବାଲେ ରାମକେ ଦେଖ ଗୋ। ଇଟା ଇଏ ରାମ ମହାପ୍ରଭୁ। ରାମ ମହାପ୍ରଭୁ ଶହେ ଥର ବିହା କରୁନା, ଦେଖୁନୁ। ଯିବା କୋଦେଲ ଫେର ହେଇଛି। ହେଁ? କୋଦେଲ ହେଇଛି। କୋଦେଲ ଖାଇସୁ? ସତେ? ଫୁବଲି ଦଉଛି। ଫୁବଲି? ହେଟା ଟାଣିନି ମୁଇଁ। କେନ୍ଟା ଟାଣିଲୁ? ହେଟା କି? ହେଁ? ଆଗୋ, ତୁମର ବୁଢ଼ା ଆଡ଼େ ବସିଛି। ମୋର୍ ବୁଢ଼ା ଏଇଟା କି ଟାଣିଲି, ଏଇଟା କି। ପିଇବ କାଁ ଚାହା ଟି? ସତେ ବୋଲୁ ଏଇଟା। ସତ ବୋଲବ ତ। ଆଉ ଚାହା ସେ ବୁଢ଼ା ଗୋଟେ ବାଡ଼ି ଧରି। ଏଇଟା ହରି ବୁଢ଼ା ବଜାଉଛି। ଏଇଟା ହରି ବୁଢ଼ା ବଜାଉଛି। ଆଉ ଟିକେ ଛେଟକା ମୁହାଁ କରିନେ, ଟିକେ କଲା କଲା କରିନେ, ହରି ବୁଢ଼ା ହେଇଛି। ଏଇଟା ମିଟୁ, ମିଟୁ ନୁହେଁ, ସେଟା ମଜୁର ପଟି। ଆରୁ ଏଟା ଦିନ। କେନ୍ଟା? ଏଇଟା। ଆର୍ ସେ ଛୁଆଟି? ଏ ଛୁଆ ନନି। ଆଉ ଏଇଟା, ଏଇଟା? ଏଇଟା ଯଶୋନା। ନାଇଁ। ଆର୍ ଏଇଟା କାଣା ମାନେ ଏଇଟା? ଛୋଟିଆ ମାନେ। ନିହାତି ଗୋଟେ ଛୋଟିଆ। ଆରେ ସରସ୍ୱତୀ। ଏଇଟା ନଡ଼ିଆ ଗଛ। ଇ ମହାଜୀ ତିନିଟା ନାଖେ ପିନ୍ଧିଛି, କାଣା ଏଇଟା? ହେଁ? ନଡ଼ି ପିନ୍ଧିଛି ଏଟା। ବାସି ନଡ଼ି ପିନ୍ଧିଛି। ଦୁଇ ନାଖେ ପିନ୍ଧିଛେ। ଏଟା ନୀଲୁ କମଟି। ହେଁ? ନୀଲୁ କମଟି। ନୀଲି କମଟି। ନୀଲୁ କମିଟି ଏଟା। ନୀଲୁ କମଟି। ହଁ। ରିଲୁ କମଟି। ନୀଲୁ କମଟି। ଡ୍ରଇଂ ଟେ କର। କାଣା ଲେଖିନୁ? ହଁ? ଇବା କେନ୍ତା ସେ ଆସିକିରି ଫିତା କାଟିଦେଲୁ? ହଁ, କାଣା ଗୁଟେ ତୋର ଇଚ୍ଛା ଜାଣା ଲାଗୁଛି ଗୁଟେ କାଟ ତ। ଦେଖ, ଆମର ଚିଫ୍ ଗେଷ୍ଟ ପୁରା ଆଜି ଗୁଟେ କାଟଲେ ନ କାଣା ଗୁଟେ ଯେ, ହେଲା ଫାର୍ଷ୍ଟ ଟାଇମ୍। ଇବା ଏଟା କାଣା ମିଟୁ? ଚଟିଆ। ଚଟିଆ ଏଟା। ଚଟିଆ କାଟୁ। ତୁଇ ମଟିଆ କାଟୁ। ମୁଇଁ ନି ଜାନେ ବୁଆ। ମୁଇଁ କାଟି ନି ଜାନେ। ନାଇଁ ଜାନୁ? ତୁମେ ଦି ଜଣ ବି କାଟବ। ଫୁବଲି ଲୋକ୍ ଜାନଲେ ତ କାଟବ। ଦେଖ, କାଣା ଏଇଟା? ଫୁବଲି ଲୋକ୍ ଦାନ୍ତେ। ଏଇଟା ଚୋଡ଼େ କେଁ ଯିବ? ଦାନ୍ତେ କାଟବ ବା। ଇ ବଢ଼ିଆ ହେଲା ତ। ଏଇଟା କାଣା ଭିତରେ ସବୁ ଡେନା ମାନେ? ହେଁ? ଚୋଡ଼େ ଭିତରେ ସବୁ ଗଛ ମାନେ ଅଛି ନା କେଁ? ଦିହେ ମାନେ, ଦିହେ। ଦିହେଟା? ଇସ୍, ପୁରା ବଢ଼ିଆ। ଠିକ୍ ତ ବନେଇଛେ। ହେଁ? ପୁରା ଏକ ନମ୍ବର। କହିଥିତା, ଟିକେ ହେଭି। ନାଇଁ, ନାଇଁ, ହଏ, ଆର୍ ଟିକେ ଉପରୁ ଆଇଥିଲା, ଟିକେ। ହେନ୍ତା କେଁ? ଭିଡିଓ କେନ୍ତା ଲାଗଲା ତମକୁ? ଭଲ୍ ଲାଗଲା। ପୁରା ଦିଲ୍ ଖୁସ୍ ହେଇଗଲା। ଦିଲ୍ ଖୁସ୍। ଦିଲ୍ ଦୁଃଖ ଥିଲା? ନାଇଁ। ହଁ। ସତେ? କେନ୍ତା ପକେଇ ଦିସ କି? ଓହୋ। ଭଲ୍ ଦିଶୁଥିସି। ଆଗୋ, କେନ୍ତା ଲାଗଲା ଲାଇନ୍‌କେ ଆସିକିରି? ଭଲ୍ ଲାଗଲା। ହାଁ? ତୋର୍ ଫୁପଲି ଦିଦି କାଟୁଛେ। ये साला पहले। ओ झूठी है। ହଁ, ପୁରା ଏକ ନମ୍ବର, ଏକ ନମ୍ବର। ସବେ କଳାକାର ହେ। ବଢ଼ିଆ ଦଉଛେ ତ। ଠିକ୍ ଦଉଛେ। କାଣା ଭୁଲ୍ କଲି କହ? ଭଲ୍ ଭଲ୍ ଗେଷ୍ଟ ଆନିଛେ କି ନାଇଁ? ମୋର୍ ବୁଢ଼ୀ ଦିଦିକେ ଆନଲି, ଆମର୍ ଘରର୍ ଯେ ବଡ଼୍ ମେନ୍ ହେ। ତାପରେ ସେଟା ଆମର୍ ପରାର ପୁରା ବଡ଼ ବଡ଼ ଲୋକ। ହେଁ? ହେଁ? ହଁ, ଇ ମୂର୍ଖ ଯେ ହସୁଛନ୍ ଖାଲି ହେତେବେଲେ କାନ୍ଥି ନ ଲଟକି ଗଲେନ। କିଛି ସୋର୍ ନାଇଁ ପାଏବାର୍। ହେ କାନ୍ଥିକେ ଛାଡ଼ି ଦିଅ ଆର୍ ଚାହା ପାଏନ୍ ଆନବ ଯ। ଚାହା ଆମର୍ ଗେଷ୍ଟ ମାନକୁ ଦେମା ଯ। ଭାଇ, ମୁଇଁ ନି ଡାକି। କାଣା? ତମେ ଡାକିଛ। ତୁମେ ଡାକିଛ, ତୁମେ ଦେବ ନା ନାସ୍ତା। ଖାଲି ଧରେଇଦେବି। ଚାହା ତ ଧରେଇଦେବ। ଏଇ ବୁଢ଼ା। ବୁଢ଼ା। କେନ୍ତା ଆଁ କହୁଛେ କହ ତ, ଆଁ ଟିକେ କହ ତ। ଏଇ ବୁଢ଼ା। ଯେନ୍ତା ଜାଣିଛୁ ଏନ୍ତା କହ। ଓ, ଡଟ୍ କେବେ ଧରିଥିଲୁ କି ନି? ହଁ, ଏଥର ଧରବୁ ଟିକେ ଟିକେ, ହେଁ? ନହେଲେ ହଁ, ବଲ, ଧର୍ମି ବଲ। ବଡ଼ କର। ହଁ। ବଡ଼ କର ତ ବଲେ, କାହିଁ ଲକ୍ଷ୍ମୀ କାଟୁଛ ବଲେ। ବଡ଼ ବଡ଼ କର। କାଟବାର। କାଣା କାଟିଛୁ ଯେ ବଡ଼ କର। ଇସ୍, କେତେ ସୁନ୍ଦର ଫୁଲଟେ ହେଲା ତ। କେତେ ବଢ଼ିଆ ଫୁଲଟେ ହେଲା, ଦେଖୁଛୁ? ସବ୍ ଜାନିଛେ ଆରୁ, ହେଁ? କେତେ ସୁନ୍ଦର ଫୁଲଟେ କାଟଲୁ, ହେଁ? ଦେଖୁଛୁ? ଚୋରେ ଦେଖୁଛୁ, ଚୋରେ ଭିତରେ କେତେ ଗଜ ଅଛି ଯେ? ହେଁ? କାଣା ହଉଛେ ବୋ? କେନ୍ କେନ୍ ଗେଷ୍ଟ ଆନି ଆଇଲ ବୋଲି ବୋଲଛ କେଁ? ହଁ। ଡ୍ରଇଂ କରିଦେଲ ନୁହେଁ? ଆର୍ ଟିକେ ଲେନ୍ ହୋଇଛି ତ। ଆର୍ ଏକ ଆମର ପିଆଜି ବାଗିଚା ଗୁଟେ। ଆଉ ମୋର୍ ମା ବାପା ଘରେ ନାଇଁ ଥାଇ, ସେମାନେ ଗୁଟେ କାହିଁ ବାହାରକେ ଯାଇଥିଲେ। ଆଉ ପ୍ରାଚୀର୍ କଥା କାଣା କହେମି, ସେ ତ ଶୁଇ ପଡ଼ିଥିଲା, ଆମେ ସେଥିର୍ଲାଗି ତାହାକେ ଉଠା ଉଠି ନାଇଁ କରି, ଡିଷ୍ଟର୍ବ ନାଇଁ କରି। ଆଉ ସବୁ ସରି ସାରଲା ପରେ ଇମାନେ ଆସ୍ଲେ, ଦୁହି ଆଇନାତେନ୍। ଆଉ ଇହାଦେ ଦେଖ, ପ୍ରାଚୀ ସବୁ ଜିନିଷ୍ ଯେନ୍ଟା ସାଇତି ରଖିଥିବ, ସେଟାକେ ସବୁ ଇଆଡ଼େ ସିଆଡ଼େ କରବା, ତାର୍ କାମ୍ ହେନ୍ତା ନୁହେଁ ଏକା। ତ ସାଙ୍ଗମାନେ, ଆଜିର ବ୍ଲଗ୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, ନିହାତି ହିସାବେ ଜନାବେ। ତାର୍ ସାଙ୍ଗେ ସାଙ୍ଗେ ଚ୍ୟାନେଲ୍ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବାରଟା ନାଇଁ ଭୁଲବେ, ଆର୍ ଭିଡ଼ିଓ ଦେଖି ସାରଲା ପରେ କିଛି ନା କିଛି ମତାମତ ଗୁଟେ ଦେବେ। ତ ରହୁଛେଁ, ଫେର୍ ଭେଟମା ଆଗାମୀ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ନ। ସେତେବେଲେ ତକ୍ ଜୁହାର, ଭଲସେ ଥାଉନ୍, ଖୁସିରେ ରହୁନ୍, ବିନ୍ଦାସ ଜୀବନ ଜିଉଥାଉନ୍।